Hello everyone, welcome back to my YouTube channel. ଆଉ ମୋର ଆଶା ଆପଣମାନେ ସମସ୍ତେ ଭଲ୍ ଥିବେ। ଏଇଟା ମୁଇଁ ପୂଜା କରବାର୍ ଲାଗି ରେଡି କରିଦେଇଥିଲି ନ। ଇ ବର୍ଷଟା ନା, ଇ ବର୍ଷ ମାନେ ଏଇ 2-3 ମାସ ଭିତରେ କାଣା ହଉଛି ମୋର୍ ଲାଇଫରେ ଯେ ମୁଇଁ କିଛି ଜାନି ନା ପାରବାର୍। ଆଜି ଗୁରୁବାର ଦିନରେ ବି ଠିକ୍ ସେ ଗୁରୁବାର ବି କରି ନାଇଁ ହେଲା। ଆପଣମାନେ ତ ଜାନିଥିବେ, ମୁଇଁ ଦିୱାଲୀର ବି କିଛି ଭିଡିଓ ପୋଷ୍ଟ ନାଇଁ କରି। ଦିୱାଲୀ ବେଲେ ବି ହେନ୍ତା ମେଡିକାଲ କେସ୍ ଥିଲା, ଆଜି ବି ହେନ୍ତା ହିଁ ମେଡିକାଲରେ ଫେର୍ ଅଛି। ତ ମୁଇଁ ନା ଆଜି ନୁ ପୂଜା ଅଧା କରି ସାରିଲା ପରେ ଜାନଲି ଯେ ମୋର୍ ଜଣେ ଅଛନ୍ ମେଡିକାଲରେ, ଫେର୍ ତ ତାଙ୍କୁ ଆଉ ଭଲ୍ ନାଇଁ ଲାଗଲା ରନ୍ଧା ବଢା କରବାର୍ ଲାଗି। ତ ଇନୁ ଏଇଟା ଦେଖିପାରୁଥିବେ, ଆପଣମାନଙ୍କର ସାଙ୍ଗେ ଗୁଟେ ସେୟାର କରୁଛେଁ, ପ୍ରେସର କୁକର ପୁରା ବହୁତ ବଢିଆ ଅଛେ, ହେଭି ଅଛେ ଆଉ ଷ୍ଟିଲର ଅଛେ। ଯଦି ଆପଣମାନେ ଚାହିଁବେ ବେଲେ ଫ୍ଲିପକାର୍ଟରେ ଆଭେଲେବଲ୍ ଅଛେ, ମତେ କମେଣ୍ଟ କରବେ, ମୁଇଁ ଲିଙ୍କଟା ଆପଣମାନଙ୍କୁ ଦେଇଦେମି। ବହୁତ ବଢିଆ। ଆଉ ଏଇଟା 2 ଲିଟର ବାଲା ଅଛେ, ଯଦି ଛୋଟ ଫ୍ୟାମିଲି ଅଛନ୍ ନା, ଆରାମସେ ମସ୍ତ ହେଇଯିବା। ମତେ 2 ଲିଟର ଗୁଟେ ଦରକାର ଥିଲା, ମନୁ 3.5 ଲିଟରର ଅଛେ, ତ ଏଇଟା ମୁଇଁ ଅନଲାଇନ ମଗେଇ ପକେଇଛେଁ। ତ ଇଆଡ଼େ ଦେଖିପାରୁଥିବେ, କ୍ଷୀରି ବନେଇ ସାରିଥିଲି ନ, ଆଉ ଇଆଡ଼େ ଡାଲି ବି ହେଇଯାଇଥିଲା ନ, ଅଧା ରାନ୍ଧା ରାନ୍ଧି ମୁଁ ସାରି ଦେଇଥିଲି ନ। କୋବି ଶାଗ ତରକାରୀ, କ୍ଷୀରି, ଭାତ ହେଇଯାଇଥିଲା ନ। ଆଉ ପିଠା ଲାଗି ବି ଏଇଟା ସବୁ ରେଡି କରି ଯାଇଥିଲି। ଫିର୍ ମଡ଼ା ବନାବାର ଥିଲା, ତ ସୁଜି ହେଟା ଜତ୍ନି କରିକିନା ଇଆଡ଼େ ଫିର୍ ମଡ଼ା କରବାର୍ ଲାଗି ଷ୍ଟାର୍ଟ କରିଦେଲି। ତ ମୋର୍ ଗୁରୁବାରଟା କିଛି ଏନ୍ତା ଥିଲା, ଗୁରୁବାର ବି ଭଲସେ ନାଇଁ କଟଲା। ତ ଫାର୍ଷ୍ଟ ଗୁରୁବାର ତ ଆମର୍ ଘରେ, ମୋର୍ ଶାଶୁ ଘରେ ଗୁଟେ ମୋର୍ ପୁଅଟେ ହେଲା ବେଲେ ମୋର୍ ଦିଅର୍ ଘରେ ଗୁଟେ ବାବୁଟେ ହେଲା, ତ ତାଙ୍କର୍ ଲାଗି ଫାର୍ଷ୍ଟ ଗୁରୁବାର ନାଇଁ କରି ସେକେଣ୍ଡ ଗୁରୁବାର ହେନ୍ତା ଗଲା, ଥାର୍ଡ ଗୁରୁବାର ବି ଆଜି ଭଲସେ ନାଇଁ ଗଲା। ତ ଇଟା ପିଠା ଟିକେ ବନେଇ ଦଉଥିଲି। ଆଉ ପିଠା ଦେଖିପାରୁଥିବେ, ପୁରା ଗୁପଚୁପ୍ ଭଳିଆ ଲାଲ୍ ଲାଲ୍ ଫୁଲିଛେ। ଆଉ ପିଠା ଏଇଟା କରି ସାରିଲା ପରେ ନା ମଡ଼ା ବି ବନେଇ ଦଉଥିଲି, ଫିର୍ ଭୋଗ ଲଗାବାର ଥିଲା, ତ ଟିକେ ଜଲ୍ଦି ଜଲ୍ଦି କରୁଥିଲି। ସିଆଡ଼େ ଫିର୍ ତାଙ୍କେ ସେ ଫୋନ୍ କଲେ, ଶୁନଲି ବେଲେ ଆଉ ଟିକେ ଭଲ୍ ନାଇଁ ଲାଗଲା, ତ ଯେତ୍କି ହେବା କରିଦେସି ବୋଲିକିନା କରିଦେଲି। ଆଉ ଏଇଟା ଦେଖିପାରୁଥିବେ, ଆମେ ପହଞ୍ଚି ଯାଇଥିଲୁନୁ ସମ୍ବଲପୁର ଗେଟ୍। ଏଇଟା ଦେଖିପାରୁଥିବେ, ତ ଆମେ ଯାଉଥିଲୁ ଆଜି ବୁର୍ଲା। ଆଉ ଏଇଟା ଦେଖିପାରୁଥିବେ, ବୁର୍ଲାର ରାସ୍ତା ନଜାରା ବହୁତ ବଢିଆ ଲାଗୁଥିଲା, ତ ଆପଣଙ୍କର ସାଙ୍ଗେ ସେୟାର କରିଦେଇଛେଁ। ଏଇଟା ହଉଛି ଆମର ସମ୍ବଲପୁର ୟୁନିଭର୍ସିଟିର ଗେଟ୍। ଆଉ ଏଇଟା ପହଞ୍ଚି ଗଲୁ ଆମେ ହସ୍ପିଟାଲକେ। ତ ଆମେ ହସ୍ପିଟାଲ ପହଞ୍ଚିଲା ବେଲେ ନା ଏତ୍କି ଦୂର ତକ୍ ହିଁ ଭିଡିଓ କରିଛେଁ। ଆଗକେ ଭଲ୍ ଲାଗେ ନା ହସ୍ପିଟାଲ ଯଦି ଯିବାର, ଆପଣ ନିଜର ଯେ ଗୋଟେ ହସ୍ପିଟାଲରେ ଯଦି ଥିବେ ବେଲେ ସେନୁ ଦେଖା କରିକିନା ପଲେଇ ଆସ୍ଲୁ ଏଇଟା ଫେର୍ ଘରକେ। ତ ଫେର୍ ସେଇ ରାସ୍ତା ଦେଖିପାରୁଥିବେ, ରାସ୍ତାଟା ବହୁତ ବଢିଆ ଲାଗୁଥିଲା ଆଉ ଥଣ୍ଡା ପବନ ବି ଦଉଥିଲା। ତ ଏଇଟା ମୁଇଁ ଜ୍ୟାକେଟ୍ ଫ୍ୟାକେଟ୍ ନେଇଥିଲି ଆଉ ପିନ୍ଧି ଦେଇଥିଲି। ହାଇ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ ମୁଇଁ ବୁର୍ଲା ଗଲି। ବୁର୍ଲାନୁ ପହଞ୍ଚିଲୁ, 6 ବଜେ ବାହାରଲୁ, ଇନକେ 7 ବଜେ ପହଞ୍ଚି ଗଲୁ। କଲା କଲା ହେଇଗଲାନ ଆଖି ମାନେ, କଜଲ ଲଗାଲା ଭଳିଆ ଦିଶୁଛେ। ଆଜି ବହୁତ ହଇରାଣ ହେବାର୍କେ ପଡ଼ଲାନ। ଦେଖିପାରୁଥିବେ, ମୋର୍ ଝୁଣ୍ଟି ମାନେ ପଛଆଡ଼େ ଅଛି। ବହୁତ ସୁନ୍ଦର ଲାଗ୍ସି। ଦିନେ ଝୁଣ୍ଟି କାଟ୍ବେ, ତାରପରେ ଫେର୍ ସେଟା ସିମେଣ୍ଟ ଘରେ କାଁ ହେସି କି ଉଖୁଡ଼ି ଉଖୁଡ଼ି ଯାଏସି, ତ ଭଲ୍ ନାଇଁ ଲାଗେ। ମାଟି ଘରେ ବେଲେ ପୁରା ଲାଗିକିରି ଥିବା, ଯେତେ ଗୋବର୍ ଘସ୍ଲେ ବି ନାଇଁ ଯାଏ। ବେଲେ କାଣା କହୁଥିଲି, ପୁରା ହଇରାଣ, ଥକ୍କା ଲାଗଲାନ। 6 ବଜେ ବାହାରଲୁ, 7 ବଜେ ବରଗଡ଼ ପହଞ୍ଚି ଯାଇଥିଲୁନ। ବାବୁକେ ଛାଡ଼ି ଦେଇଛୁ ମାମୁଁ ଘରେ, ଖାଲି ମତେ ଫେର୍ ନେଇଯିବାର୍କେ ପଡ଼ବା। ତ ଫ୍ରେଣ୍ଡସ୍, ଏନ୍ତା ଚାଲିଛେ। କେତେବେଲେ କାର୍ ଲାଇଫ୍ରେ କାଣା ହେବା ଯେ କହି ନାଇଁ ହୁଏ। ମାମୁଁ ଠିକ୍ ଥିଲେ, ସାଙ୍ଗେ ସାଙ୍ଗେ ତାର୍ ମାନେ ଦେହ ଖରାପ୍ ହେଲା, ନେଇକିନା ଆସିଛନ୍। ତ କାଣା କର୍ମା, ଭଗବାନ୍ ଯେତେବେଲେ ଯାହାକେ ଯେନ୍ତା କରବେ। ମୋର୍ ଗୁଟେ କାଣା ହେଇଛେ। ତ ଠିକ୍ ଅଛି ଫ୍ରେଣ୍ଡସ୍, ଆଉ ଗୋଟେ ଭିଡ଼ିଓରେ ଭେଟ୍ ପଡ଼ମା। ଇନୁ ଭିଡ଼ିଓଟା ଏଣ୍ଡ କରୁଛେ। Bye bye, good night.